ତ ଆମେ ଗୁପଚୁପ୍ କେ ଆସିଛୁ ଚନା ଶାଢ଼ୀ ପିନ୍ଧି ପରେ। କେନ୍ତା ଦେଖୁଛେ? ଗୁପଚୁପ୍ ଲେକେ ଆସିଛୁ। ଗୁପଚୁପ୍ କେ ଆସିଛୁ, ଚନା ଶାଢ଼ୀ। ଚନା ଆନଲ କେଁ ହୋ? କେନ୍ଟା? ଆନଲେ? ଏଟା ଗୁପଚୁପ୍ ହେ। ଏଟା ଗୋଟେ ଘିନିଛୁ। ଦେବାଟା ନି ସେ ଜଣା ପଡ଼େ। ବନା ହଉଛେ ବର୍ତ୍ତମାନ ଏଟା, ପିଆଜ କାଟୁଛନ୍। କେନ୍ତା କାଟୁଛନ୍ ଦେଖ। रेडी बन चुका है हमारा, क्या नाम है? चना चाट। ଚନା ଆନଲେ। ଏଟା ଦୁଇଟା ବନୁଛେ। ଖାଇବା ଲାଗି ଅଟକିଛ। ଖାଇବା ଲାଗି ଏଟା ଅଟକିଛେ। ଭୁକା କେନ୍ତା ଦେଖୁଛେ। ତିନିଟା ଦିଅ। ଦିଅ, ଜଲଦି ଦିଅ। ମା, କେତେବେଲେ ନ ଜଗିଛୁ। 1 ଘଣ୍ଟା ହେଲା ନା ଏଇଟା। ଖାଇବା ଲାଗି ଏଇଟା ଗୋଟେ ଜଗି ଜଗି ନାଚି ପକଉଛେ। ପାର୍ସଲ ହେଇଗଲା ଯେ। କେନ୍ତା ଖାଇବା ଦେଖ। ଏଟା ମାଙ୍ଗ। ଏନ୍ତି, ଏନ୍ତି ନାଇଁ। ର, ର, ଗୋଟେ କ୍ଲିକ୍। ଦେଖା ଟିକେ। ଏଇ ଦିଅ ଟିକେ। ଏଇ ଦିଅ ଟିକେ। ସରଲା କେଁ? ୟୁଟ୍ୟୁବରେ ଯିବା। କେଁ ତେଲ୍ ଗୋଟେ ଲଗେଇ ଦେଇଛ ତ, ଭଲ୍ ନି ଲାଗବାର୍ ଇଟା। ପକୋଡ଼ା କେନ୍ତା ଲାଗୁଛେ? ଗେଲା କରଛେ, ଭଲ୍ ନି ଲାଗବାର୍, ଭଲ୍ ତ ଲାଗୁଛେ। ମା, ଭଲ୍ ନି ଲାଗବାର୍। କେନ୍ତା ଲାଗୁଛେ ହୋ? ବିଲକୁଲ, ବିଲକୁଲ ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ହଁ, ଏନ୍ତା ତେଲ୍ ତେଲ୍ ବାଟା। କେତେ ଲାଗିଯାଉଛେ ଏଟା? क्या? क्या बोला तूने? ଭଲ୍ ନି ଲାଗବାର୍। କେନ୍ତା ଖଉଛେ? ଇ ଭଲ୍ ନି ଲାଗଲା, ଠକଲା। ଦେବି ନାଇଁ ବୋଲା, ଠକଲା। ସବ୍ ଖାଇ ସାରଲୁ। ଭଲ୍ ନି ଲାଗବାର୍, ମା ରେ ଭଲ୍ ନି ଲାଗି। ଚାଲ୍, ପାଏନ୍ ଟିକେ ପିମା, ଦୁକାନ କେ ମାଗମୁ। ହାରି ଗଲାଟେ, କେନ୍ତା ବନଉଛେ ଯେ ଦେଖେ, ଏନ୍ତି ଲାଗି ଗୋଟେ ଏଇଟା ଚେରେ ଗୋଟେ ଘିନି ଦେଇଛେ।